ଭଗବାନ, କେନ୍ ଜନ୍ମର ମତେ କେନ୍ ପାପ ଇଟା ଦଉଛ? କେନ୍ ଜନ୍ମ ମୁଇଁ କାଏଁ ପାପ କରିଥିଲି ଯେ ମତେ ଏଇ ଦିନ ଦେଖବାର୍‌କେ ପଡୁଛେ, ମତେ ଏଇ ଦିନ ଦେଖବାର୍‌କେ ପଡୁଛେ। ଯେନ୍ ଦିନ ମୁଇଁ ଜନମ ହେଲି, ହେ ଦିନୁ ଦୁଃଖେ, ଦୁଃଖେ, ଦୁଃଖ, କେଭେ ମୋର୍ ଜୀବନେ ସୁଖ ନାଇଁ। ତମେ କୃଷ୍ଣ, ତମେ କୃଷ୍ଣ, ମୁଇଁ ରାଧା। ଗୁଟେ ଶରୀର, କିହେ ଭିନ୍ନ ଭିନ୍ନ ନୁହେସେ। ହେଲେ ତାପନେ କେନ୍ତା ସବୁବେଲେ ତାକର ଖୁସି ଆନନ୍ଦରେ ଦିନ ବିତି ଯାଉଛେ। ହେଲେ ମୋର୍ ଦିନଟା ଦୁଃଖ, ଯନ୍ତ୍ରଣା, ବିରହୀରେ ବିତି ଯାଉଛେ। କାଏଁଥିର ଲାଗି? ରାଧା କୃଷ୍ଣ କିହେ ଭିନ୍ନ ନୁହେସେ, ଏକା ଶରୀର, ଗୁଟେ। ଫିର୍ ବି ତାକର ଜୀବନଟା ଖୁସିରେ ବିତୁଛେ, ମୋର୍ ଜୀବନଟା ଦୁଃଖରେ ଯାଉଛେ। ବିଧାତା ରେ, ହୋ, ହୋ, କେନ୍ ଜନମେ କାଏଁ ପାପ ହେଲା ମୋର୍, କେନ୍ ଜନମେ କାଏଁ ପାପ ହେଲା ମୋର୍। ବିଧାତା ରେ, ହୋ, ହୋ, କେନ୍ ଜନମେ କାଏଁ ପାପ ହେଲା ମୋର୍, କେନ୍ ଜନମେ କାଏଁ ପାପ ହେଲା ମୋର୍। ଜନମ ଦିନୁ ଦୁଃଖେ ଦୁଃଖ, ଦିନେ ନାଇଁ ପାଉଛେ ସୁଖ। ଜନମ ଦିନୁ ଦୁଃଖେ ଦୁଃଖ, ଦିନେ ନାଇଁ ପାଉଛେ ସୁଖ। ବିଧାତା ରେ, ବିଧାତା ରେ, ବିଧାତା ରେ, କାଏଁ ଦୋଷ ହେଲା ମୋର୍? କେନ୍ ଜନମେ କାଏଁ ପାପ ହେଲା ମୋର୍? କେନ୍ ଜନମେ କାଏଁ ପାପ ହେଲା ମୋର୍? ଜନମ ହେଲୁ 12 ବହନୀ କର୍ଣ୍ଣାଟକ ରାଜ୍ୟରେ, ଉହ୍ଲେ ଦେଲେ ମା ବୁଆ ମୋର୍ ଭରି ବାକସ ଭିତରେ। ଯେନ୍ ଦିନେ ମୁଇଁ ଜନମ ହେଲି, ମତେ ଅସୁନ୍ଦରୀ ବୋଇଲେ। ଆମେ 12ଟା ବହନୀ, ସବକେନୁ ମୁଇଁ ସାନ୍। ମତେ ଅସୁନ୍ଦରୀ ବୋଇଲେ। ଆରୁ ବାକସ ଭିତରେ ଭରି କରି ହୁଲେଇ ଦେଲେ। ମୋର୍ କାଏଁ ଦୋଷ ଥିଲା? ମୋର୍ କାଏଁ ଦୋଷ ଥିଲା? କଥାରେ ଅଛେ, ମାତା ପିତା ଠାରୁ ବଡ଼ ଦେବତାକେ ସରଗ ରାଇଜେ ନାଇଁ। ତାଙ୍କରି ଆଶିଷ ସାହା ଏକା ସିନା ବିପଦ ତରିବା ପାଇଁ। ହେଲେ ମୋର୍ ମା ବୁଆ କାଁ କଲେ? ମତେ ବାକସ ଭିତରେ ଭରି ଦେଲେ ଆରୁ ଓହ୍ଲେଇ ଦେଲେ। ଯେନ୍ ଦିନୁ ଜନମ ହଉଛେ ଆଜି ଯାଏ ଦୁଃଖ ଯନ୍ତ୍ରଣାରେ ଖାଲି ମୋର୍ ଦିନ ବିତୁଛେ। ମୁଇଁ କେତେ ଦୁର୍ଭାଗିନୀଟେ, କେତେ ଅଭାଗିନୀଟେ। ଜନମ ହେଲୁ 12 ବହନୀ କର୍ଣ୍ଣାଟକ ରାଜ୍ୟରେ, ଉହ୍ଲେଇ ଦେଲେ ମା ବୁଆ ମୋର୍ ଭରି ବାକସ ଭିତରେ। ହାୟ ହାୟ ରେ ଫଟା କପାଲ, ଇଛେନ୍ ହେଇ ଯାଇନେ ଦୁଇ ଫାଲ। ହାୟ ହାୟ ରେ ଫଟା କପାଲ, ଇଛେନ୍ ହେଇ ଯାଇନେ ଦୁଇ ଫାଲ। ବିଧାତା ରେ, ବିଧାତା ରେ, ବିଧାତା ରେ, କାଏଁ ଦୋଷ ହେଲା ମୋର୍? କେନ୍ ଜନମେ କାଏଁ ହେତାର୍ ଲାଗି ମତେ କେନ୍ତା ଲାଗି ଯାଉଛେ। ସଖା ହୋ, ସଖା ହୋ, ଯେ ଯାହାକେ ପ୍ରେମ କରବାର ଶିଖସି, ସେ ତାହାକେ କେବେ ବି ଅଧା ବାଟେ ଛାଡ଼ି କରି ନାଇଁ ଯାଏ। ହଏ କି ନି ସଖା? ତାହାକେ କେବେ ବି ଏତେ ଦୁଃଖ ଯନ୍ତ୍ରଣା ନାଇଁ ଦେ। ସଖା ହୋ, ଆର୍ ପ୍ୟାର୍ କରବାର୍ ତୁଇ ଶିଖାଲୁ ହେଲେ ପ୍ୟାର୍ ନାଇଁ କଲୁ। ଦେବାର୍ ତୁଇ ଶିଖାଲୁ ହେଲେ ଦିଲ୍ ନାଇଁ ଦେଲୁ। ସଖା ହୋ, ଯେ ଯାହାକେ ପ୍ରେମ କରବାର୍ ଶିଖସି, ସେଟା ସ୍ତ୍ରୀ ହଉ, ନା ହେଲେ ନିଜର ପ୍ରେମିକା ବି ହଉ, ଯେ ବି ହଉ, ସେ କାହାକେ କେଭେ ଏକଲା ନାଇଁ କରେ। ସବୁବେଲେ ତାର୍ ପାଖେ ପାଖେ ଥିସି, ସବୁବେଲେ ଖାଇଲା ନ କିନି, ପିଇଲା ନ କିନି, ଶୁଇଲା ନ କିନି, ସବୁବେଲେ ତାର୍ ଚିନ୍ତା କରୁଥିସି। ଯେ ଯାହାକେ ଭଲ ପାଏସି, ସେ ଏକା ଜାନସି। ପ୍ରେମ ଆଉ ସମ୍ପର୍କ କାଣା ଯେ ସେ ଏକା ଜାନିପାରବା। ହେ ପ୍ୟାର୍ କରବାର୍ ତୁଇ ଶିଖାଲୁ ହେଲେ ପ୍ୟାର୍ ନାଇଁ କଲୁ। ଦିଲ୍ ଦେବାର୍ ତୁଇ ଶିଖାଲୁ ହେଲେ ଦିଲ୍ ନାଇଁ ଦେଲୁ। ପ୍ୟାର୍ କରବାର୍ ତୁଇ ଶିଖାଲୁ ହେଲେ ପ୍ୟାର୍ ନାଇଁ କଲୁ। ଦିଲ୍ ଦେବାର୍ ତୁଇ ଶିଖାଲୁ ହେଲେ ଦିଲ୍ ନାଇଁ ଦେଲୁ। ମୁଲକି ହସି ମୁଲକି ଚେହେରା ଫୁଲେଇ ଦେଲୁ। ମୁଲକି ହସି ମୁଲକି ଚେହେରା ଫୁଲେଇ ଦେଲୁ କେଁ ହୋ। मेरा मन क्यों तुम्हें चाहे, हाय रे हाय। मेरा मन क्यों तुम्हें चाहे, हाय रे। ସଖା ହୋ, ସକାଲୁ ମୁଇଁ ଉଠିଲେ ଖଟୁ, ଦେଖୁଛେଁ ମୁଇଁ ତୋର୍ ଫଟୁ, ତୋର୍ ଚେହେରା ଘାରି ହେଉଛେ। ଜନେ ହେଡ଼େ ଥରେ ହେଲେ, ତତେ ଟିକେ ନାଇଁ ଦେଖିଲେ, ଛାତି ମୋର୍ ଫାଟି ଯାଉଛେ। ପ୍ୟାର୍ କରୁଛୁ କି ତୁଇ ଧୋକା ଦେଉଛୁ, ମନର୍ କଥା ଖୁଲି କରି ନାଇଁ କହୁଛୁ। ତତେ କାହାର୍ ସାଙ୍ଗେ ଦେଖିଲେ ଜୀବନ ନାଇଁ ସହେ। ଓ, मेरा मन क्यों तुम्हें चाहे, हाय रे हाय। मेरा मन क्यों तुम्हें चाहे, हाय रे हाय। ଶୁନ। कैसा लड़का था जिसे मैं प्यार करता था। चाहूंगा हरदम मर के भी दिल से ये प्यार न होगा कम। जिंदा रहने के लिए तेरी कसम, एक मुलाकात जरूरी है सनम, एक मुलाकात जरूरी है सनम। फिर से एक बार बिछड़ जाते हैं, चल तेरे इश्क में पड़ जाते हैं, चल तेरे इश्क में पड़ जाते हैं। ହେ ନନୀ, ମୁଇଁ କେନ୍ତା କରମି ବୋଲୁଛେଁ? ମତେ କାହ୍ନୁର୍ ବିନା କେନ୍ତା ଲାଗି ଯାଉଛେ ନନୀ। ଦୂତୀ ସଜନୀ ନିକେ ଯାଉଁ ତ, ସେମାନେ ଆମର୍ ମନର୍ କଥା ବୁଝି ପାରବେ। ସେମାନେ ଆସିଥିଲେ, ଖେଦି ଦେଇଥିନା। ସେମାନକେ ଯେନ୍ତା କରି ହେଲେ ଗୋଡ଼ ମୁଡ଼ ଧରମା। ସେମାନେ ଆମର୍ ମନର୍ କଥା ବୁଝି ପାରବେ ବନେ। ଯାଉଁ, ଦୂତୀ ସଜନୀ ନିକେ ଟିକେ ଯିମା। ହେ ନନୀ, ମକର ଘରର୍ ଘର ଦୁଆର ଦେଖିଛ ତ? ହେଁ? ନନୀ ଲୋ, କେନ୍ତା ନାଇଁ ଦିଶବାର୍ ବୋଲୁଛେଁ? ସବୁଦିନେ ତ ଇନ ବସିଥିସନ୍, ଆଜ୍ କେନ୍ ଆଡ଼େ ଗଲେ ବୋଲୁଛେଁ? ହେ ମକର, ମକର ଲୋ। ହେ ମକର, ମତେ ସେ ପିଲାକେ ଆନି ଦିଅ ମକର। କାଁ ହେଲା ଯେ ଏନ୍ତା ବୁଝାଉଛ? ହେଁ? ମକର ଲୋ, ସେ କାହ୍ନୁନିକେ ମତେ ଟିକେ ନେଇ ଦିଅ ତ। ହେ ମକର, କାଁ ହେଲା ଯେ ମତେ ଏନ୍ତା ଭେଦଉଛ ଲୋ? ଏ ତମକେ ମୁଡ଼ିଆଟେ ମାରୁଛେଁ, କାଁ ହେଲା ଯେ ଏନ୍ତା ହଉଛ? ହେ ମକର, ମତେ ଆନି ଦିଅ ସେ ପିଲାକେ ଟିକେ। ମତେ ଆନି ଦେ ଶ୍ୟାମ ନାଗର, ମତେ ଆନି ଦେ ଶ୍ୟାମ ନାଗର ଲୋ ଦୂତୀ, ଧରୁଛି କର ମକର ଲକ୍ଷେ ଜୁହାର। କାଁ ହେଲା ଯେ ମୁଇଁ ଖାଲି ସେ ପିଲାନ ଦେଖା ଟିକେ କରମି? ହେଁ? ଟିକେ ଦେଖମି ତ, ମୁଇଁ କାଁ ବୋଲୁଛେଁ କେନ୍? ମୁଇଁ ଦେଖବାର୍ ଲାଗି ମୁଇଁ ଏତେ ବିକଲ ହେଇଯାଉଛେଁ ସେ ପିଲାକେ। ମତେ ଆନି ଦେ ଶ୍ୟାମ ନାଗର, ମତେ ଆନି ଦେ ଶ୍ୟାମ ନାଗର ଲୋ ଦୂତୀ, ଧରୁଛି କର ମକର ଲକ୍ଷେ ଜୁହାର। ମତେ ଆନି ଦେ ଶ୍ୟାମ ନାଗର, ମତେ ଆନି ଦେ ଶ୍ୟାମ ନାଗର ଲୋ ଦୂତୀ, ଧରୁଛି କର ମକର ଲକ୍ଷେ ଜୁହାର। ହେ ନନି, ଇ ତୁମର ଡାମର ହାର ଯେନ୍ ପିନ୍ଧିଛ, କାଁ କରବାର୍ ଲାଗି ଲୋ? ମୋର୍ କାମେ ଯଦି ନାଇଁ ଦେବା ବେଲେ କାଁଥିନ ଲାଗି ପିନ୍ଧିଛ? ଖୁଲି କରି ଦେଇଦିଅ। ଆରେ ଭେଖ, ଏ ପିଲାକେ ତୁଇ ପସନ୍ଦ କଲୁ, ଇହାଦେ ମୁଇଁ କାହେଁ ଖୁଲି କରି ଦେମି, ତୁଇ ଖୁଲି କରି ଦେ, ମୁଇଁ ପଲାଉଛେ। କାଁ ଏନ୍ତା ହେସ? ଦେଇଦିଅ ମୋର୍ ସୁନା ବନି। ହେ ମକର, ମତେ ବେଶୀ ଆର୍ ନାଇଁ କନ୍ଦନ, ଯ ଆନି ଦେବ ଯେ ମକର। ବାସିଆ ମଖାନା, ତୋର ମାଇ ଆର୍ ବଞ୍ଚି ନାଇଁ ପାରେନ ମଧୁସୂଦନ, ତୁଇ ଥରେ ଚାଲ୍ ନ। ସତେ କାଁ? ମୁଇଁ ନାଇଁ ଯାଏ। ନାଇଁ ଯାଏ ବୋଲସୁ, ମୋର୍ ତାନା ମାରବୁ କାଇଁ? ମୋର୍ ଛୁଆମାନେ ସଭେ ଅଛନ୍, ମୋର୍ ମା ପଇସା ଧରିକି ଆଇବା ବୋଲି। ଆଗୋ ମୋର୍ ବାପ, ମୋର୍ ଧନ ଆ, ଆଗରେ ଯା। ଏ ବା, ଇଆଡ଼େ ଢାପି ହେଇଥା, ଢାପି। କେନ? ନାଇଁ ବୋଇଲେ, ତମେ ତ ଆମର୍ ସାହା ଭରସା, ତମେ ସବୁ କରିପାରସ। ସେ ପିଲାକେ ଯେନ୍ତା କରି ହେଲେ ବୁଝେଇ କରି ଟିକେ ଆନତି ତ ମକର। ତମେ ଆନିଛ, ନିଶ୍ଚୟ ଆନିଛ, ଖସରଟା ଟିକେ ଦେଖମି ମକର। ଦେଖମି ଟିକେ, ଉଠ। ବାବୁ ତାମିଲନାଡୁ ପଲାଲେନ। ହ୍ୟାଲୋ। ସଖା ହୋ, ସଖା ହୋ, ମୁଇଁ ମୋର୍ ମାଇ ଘରକୁ କେତେ କନ୍ଦେଇ ଦେଲିନ, ମୋର୍ ସୁନାକେ, ମୋର୍ ଗେହ୍ଲେକେ। ତୁଇ ତୋର୍ ସାମାନ ପାଇଲୁ। ହଁ। ଆମେ ପରେ ଗୁଟିକେ ଲାସ୍। ତୁଇ ତୋର୍ ସାମାନ ପାଇଲୁ, ମୁଇଁ ଅସୁବିଧା ହେମି ଯେ। ଆରେ ମୋର୍ ଦୁର୍ବା କାକା ତମର୍ ସବୁ ସୁବିଧା କରିଦେବା। ମୋର୍ କକା, ନା ମୋର୍ କାକା, କହିଦେ ଟିକେ, ସବୁ ସୁବିଧା କରିଦେବି ଗୋ। ଆରା ଗୋ ସୁନା ମୋହି ସୁନ୍ଦରୀ ମାଇ। ଆରେ ଫୁଲେ ଫୁଲେ ବେନି ଦେମି ସଜାଇ। ହେ ମଲି ଫୁଲର ଗଜରା ଗୁରାମି, ଗୁରାମି, ଗୁରାମି। ଆର୍ ଭମର ହେମି ତାଲେ ହେମି, ଫୁଲେ ବସି, ଫୁଲେ ବସି, ଫୁଲେ ବସି ରସ ଚୁରାମି। ସଖା ହୋ, ଆର୍ ହଏ ଗୋ ସୁନା ମୋହି ସୁନ୍ଦରୀ ମାଇ। ଫୁଲେ ଫୁଲେ ବେନି ଦେମି ସଜାଇ। ଆରା ଗୋ ସୁନା ମୋହି ସୁନ୍ଦରୀ ମାଇ, ଫୁଲେ ଫୁଲେ ବେନି ଦେମି ସଜାଇ। ମଲି ଫୁଲର ଗଜରା ଗୁରାମି, ଗୁରାମି, ଗୁରାମି। ମାଇ ଗୋ, ଆର୍ ଭମର ହେମି ତାହେଲେ ହେମି, ଫୁଲେ ବସି ରସ ଚୁରାମି। ଭମର ହେମି ତାହେଲେ ହେମି, ଫୁଲେ ବସି, ଫୁଲେ ବସି, ଫୁଲେ ବସି ରସ ଚୁରାମି। ହଏ ଗୋ ଧନ ମାଲି କଲା କହ୍ନେଇ, ହେନ୍ତା କହେଲେ ଇନୁ ଯିମି ପଲେଇ। ହଏ ଗୋ ଧନ ମାଲି କଲା କହ୍ନେଇ, ହେନ୍ତା କହେଲେ ଇନୁ ଯିମି ପଲେଇ। ଏ ମତେ ଛାଡ଼ ନ, ଇନୁ ପଲାମି, ପଲାମି, ପଲାମି। ଲାଜେ ହେମି ତ, ଲାଜେ ହେମି, ଉନା ଦେଇ ମୁହଁ ଲୁକାମି। ଲାଜେ ହେମି ତ, ଲାଜେ ହେମି, ଉନା ଦେଇ ମୁହଁ ଲୁକାମି। ଭମର ହେମି ତାହେଲେ ହେମି, ଫୁଲେ ବସି, ଫୁଲେ ବସି, ଫୁଲେ ବସି ରସ ଚୁରାମି। ପ୍ରଶ୍ନ ଉତ୍ତର ନ ଶୁନିନ ରାଧିକା ମୌନ ହୋଇ ରହିଲେ। ଭିତରକୁ କୃଷ୍ଣ ଗମନ କରିଣ ଗୋ।